ଜୁହାର, ଜୟ ମା ସମଲେଇ। ଆଉ ମୁଇଁ ରିଙ୍କି ସ୍ୱାଗତ କରୁଛେଁ ମୋର୍ ଆଉ ଗୁଟେ ନ୍ୟୁ ବ୍ଲଗ୍‌ରେ। ଆଉ ଇଟା ଦେଖ, ଆମର୍ ଧାନ୍ ମାନେ ହାତୀ ଖାଇ ଦେଇଛନ୍ ସବୁ। ତ ମୋର୍ ଦାଦା ତ ନାଇନ ଘରେ, ବେଲେ ଫଟୋ କରିକେ ପଡ଼ବା, ଅନଲାଇନ୍ କରବୁ। ବେଲେ ଇଟା ଦେଖ, ମୋର୍ ମା ଆଉ ମୁଇଁ, ମୋର୍ ବାପା ଆଗ ଆଗ ଗଲେନ। ବେଲେ ଇଟା ଆମେ ଯାଉଛୁ। ଆଉ ଚାଲ ଯିମା, ଦେଖମା କେନ୍ତା କେନ୍ତା ଖାଇଛନ୍ କାଣା ଯେ। ଆମର୍ ଜଙ୍ଗଲ କେନ୍ତା ସୁନ୍ଦର ଦିଶୁଛେ। ଏନ୍ତା ଦିଶୁଛେ ଦେଖ, ପୁରା ଗଛ ପୁରା ସିଧା ସିଧା। କେନ୍ତା କାଣା ଖାଇଛନ୍ ଯେ। ଆଉ ଦେଖ, ଇଟା ହାତୀ ଖାଇକରି ପକେଇଛନ୍ ନା? ଦେଖ, କେନ୍ତା ପକେଇଛନ୍। ଇଟା ଦେଖ, ବୁଆ ଏନ୍ତା ଖାଇକରି ପକେଇଛନ୍ କେନ୍ତା। ର, ମୁଇଁ ବ୍ୟାକ୍ କ୍ୟାମେରା କର। ଏନ୍ତା ଖାଇଛନ୍ ଦେଖ, ଇଟା ଗୁଟେ ଦେଖ। ଏଇ ଦେଖ, କେନ୍ତା ଖାଇକରି ପକେଇଛନ୍ ଇଟା ବୁଆ ଗୋ। ତ ଏନ୍ତାକା ଜଙ୍ଗଲ ଅଛି। ଆଗେ ବି ପୁରା ଡାଲ୍ ପତର୍ କେନ୍ତା ଖାଇଛନ୍, ଚାଲ ଯିମା ଦେଖମା। ଇଟା ଦେଖ, ଆଗାଡ଼େ ଦେଖ ପଡ଼ିଛେ। ଆଜି ଦେଖ ଇଟା, ଇଟା ବି ପଡ଼ିଛେ ଦେଖ ଡାଲ୍। ଇନ ବେଶୀ ଖାଇଛନ୍ ଡାଲ୍। ଇଟା ଦେଖ କେନ୍ତା ଭାଙ୍ଗିଛନ୍। ଏଟା କାଏଁ ଗଛ୍ ଗୋ? ବର୍ ଗଛ୍ କି କାଣା? ଦେଖ କେନ୍ତା କେନ୍ତା ଡାଲ୍ ଭଙ୍ଗେଇ କରି ଖାଇଛନ୍ ଇଟା। ଆଜି ମୋର୍ ମା ଇଟା ଯାଉଛନ୍। ବେଲେ ର, ମୁଇଁ ଆମର୍ ଜମିକେ ପହଞ୍ଚସି, କାଏଁଥିର୍ ଲାଗି କି ରାସ୍ତା କେନ୍ତା ହେଇଛେ, ପଡ଼ି ପୁଡ଼ା ଗଲେ ରେ ଆମର୍ ହାତ ଗୋଡ଼ ଭାଙ୍ଗି ଯିବା। କେନ୍ତା ଭଙ୍ଗେଇଛନ୍ ଦେଖ, ଦେଖୁଛ? ଆଉ କେତେ ଭିତର ଅଛି? ଦେଖ, ଇଟା କେନ୍ତା ଭଙ୍ଗେଇଛନ୍ ଯେ, ଦେଖ ଗୋ, କେନ୍ତା ଭାଙ୍ଗିଛେ। ଦେଖ, ଇଟା କେନ୍ତା ଭାଙ୍ଗିଛନ୍। ଦେଖ, ଇନ ଝାଡ଼ା କରି ନେଇଛନ୍, ଦେଖ। ଏ ବୁଆରେ, କେନ୍ତା ହଗିଛନ୍। ଦେଖ। ଜମିଥି। ଇଟା ପୁରା କଟା ହେଇକିନା ଏ ଜମି ପୁରା ଧାନ୍ ଥିଲା ସବୁଆଡ଼େ। ଦେଖ, ଗୁଟେ, ମାନେ ଧାନ୍ ତ ଗୁଟେ ନାଇନ, ମୋର୍ ହିସାବେ ଦେଖ। ଇଟା ଧାନ୍ ଖାଲି ଅଛେ, ଏତେ ଧାନ୍ ଟୋଟାଲି ନାଇନ। ଇ ଢୁଡ଼ା ମାନେ ଦେଖ, କେନ୍ତା କେତେ ବଡ଼ ବଡ଼। ଦେଖ, କେଡ଼େ କେଡ଼େ ପାଦ୍। ସବୁଆଡ଼େ ପୁରା ଜମି ସାରା ଖାଲି ପାଦ୍ ପଡ଼ିଛେ, ଆଉ କିଛି ନି। ସବୁଆଡ଼େ ପୁରା କେତେ ବଡ଼ ବଡ଼ ପାଦ୍ ପଡ଼ିଛେ। କେନ୍ତି ମାଡ଼ିଛନ୍ ଦେଖ, କେନ୍ତା ଖାଇଛନ୍ ସବୁ। ଦେଖ ଢୁଡ଼ା। ସବୁ ପାଦ୍ କେନ୍ତା ଖାଇଛନ୍। ଆଉ ଏଇଟା ଧାନ୍ ମାନେ ସବୁଆଡ଼େ ଢୁଡ଼ା, ଢୁଡ଼ା, ଢୁଡ଼ା। ଆମେ ପଡ଼ିଯିବେ। ଦେଖ ଢୁଡ଼ା। ଢୁଡ଼ା ଦେଖ ଢୁଡ଼ା। ଦେଖ, ଝାଡ଼ା ବି କରି, ଆଉ ଇନୁ କେନ୍ତା ଉଠିଛନ୍। ଆଉ ଇନ ଦେଖ, କେନ୍ତା ଉପରୁ ଠିକ୍ ଦିଶୁଛେ। ମାନେ ଦେଖ, କେନ୍ତା ପାଦ୍ ମାନେ, ମାନେ କେତେଟା ହାତୀ ଆସିଥିଲେ ଯେ, ମାନେ ଜମି କେନ୍ସି ଜାଗାଥି ଏନ୍ତା ଖୋଲା ନାଇଁ ଥାଇ, ସବୁଆଡ଼େ ଖାଲି ପାଦ୍ ପଡ଼ିଛେ। ଆଉ ଇ ସାଇଡ୍ ନ ଦେଖ, ଉଠିକରି ଇଟା। ଆଉ ଇଟା ଦେଖ, ଇନୁ ଦେଖ ଜନା ପଡୁଛେ, ଦେଖଉଛେ ଇଟା ପୁରା। ଦେଖ, ଇନୁ ଦେଖ ପୁରା କେନ୍ତା, ଇଟା ସବୁ ଢୁଡ଼ା ମାନେ କେନ୍ତା ହେଇଛେ। ଇଟା ସବୁ ଉଠିଛନ୍, ଆଉ ଇଟା ଦେଖ କେନ୍ତା ମାଡ଼ିଛନ୍ ସବୁ। ଇଟା ସବୁ ମାଡ଼ି ଦେଇଛନ୍। ଗୁଟେ ବି ମାନେ ଯେନ୍ତା ଦିଶୁଛେ ଧାନ୍ ମାନେ ନେଇ ଯାଇଛନ୍ ଲେଖେ ଦିଶୁଛେ, ପୁରା ଏନ୍ତା ସବୁ ଖାଇ ନେଇଛନ୍। କେନ କେନ୍ତା ଗୁଟେ ଗୁଟେ ଧାନ୍ ଅଛେ। ଆଉ ଇ ସାଇଡ୍ ନ ଏଟା ଉତରି କରି ଯାଇଛନ୍। ତ ଦେଖଉଛେ ବ୍ୟାକ୍ କ୍ୟାମେରା। ଏଇଟା ଦେଖ, ମତେ ଡର୍ ଲାଗୁଛେ, ଏଇନୁ କେନ୍ତା ଯିମି? ଏଇନୁ ଦେଖ, କେନ୍ତା କରିଛନ୍ ଦେଖ, ଇନୁ ଜନା ପଡୁଛେ ଢୋଡ଼ା ମାନେ, ଦେଖ କେନ୍ତା ପୁରା ଇ ଜମିର ଧାନ୍ ସବୁ, ସବୁ। ଦେଖିକରି ଆସ୍ଲୁ, ପୁରା ଥକ୍କା ଲାଗିଗଲା ରେ ବୁଆ। କେନ୍ ଢୋଡ଼ା ଭିତରେ ଅଛେ। ମୋର୍ ମା ଘରେ ମନ୍ ଦୁଃଖ କରୁଛେ। ଉଫ୍, କେନ୍ତା ଥକ୍କା ଲାଗୁଛେ ରେ ବୁଆ। କେନ୍ତା ପୁରା ଗୋଲ୍ ଗୋଲ୍ କରି ହଗି ଦେଇଛନ୍ ରେ ବୁଆ। ଏନ୍ତା ଝାଡ଼ା କରସନ୍। ଆଉ ଦେଖି ସାରଲୁ, ମନ୍ ଦୁଃଖ ହେଇଗଲା। କେତେ ଧାନ୍ ହେଇଥିଲା ଆମର୍, ସବୁ ଖାଇନେଲେ। ଗୋଟେ ବି ନାଇନ ଧାନ୍। ପୁରା ଥକ୍କା ଥକ୍କା ଲାଗି ଯାଉଛେ। କେତେ ବଢ଼ିଆ ଧାନ୍ ହେଇଥିଲା ଆମର୍। ମାନେ କାଟି କୁଟା ସାରିଥିଲେ ନ, ଖାଲି ନେବାର୍ ଥିଲା ଭିଡ଼ି କରି। ଆଉ ଭିଡ଼ବାର୍କେ ଆସିଥିଲେ। ସେମାନେ ନ ଆମ୍କେ ଫୋନ୍ କଲେ କି ତମର୍ ଧାନ୍ କାଣା ନେଇଗଲ କି କେନ୍ତା, ଆଉ ଧାନ୍ ନାଇନ ବୋଇଲେ ଯେ। ଦେଖଲା ବେଲେ ଆମେ କିଛି ନାଇଁ କରି, ଦେଖ ଧାନ୍ ସବୁ ହାତୀମାନେ ଖାଇନେଲେ। ଲେକିନ୍ ବହୁତଟେ ହାତୀ ଆସିଛନ୍, ପୁରା ସବୁଆଡ଼େ ଖାଲି ହାତୀ ଚିହ୍ନା ପାଥ୍। ତ କାଣା କହେମି, ଯଦି ଆମର୍ ଭିଡ଼ିଓ ଭଲ୍ ଲାଗିଥିବା, ଲାଇକ୍, କମେଣ୍ଟ, ସବସ୍କ୍ରାଇବ୍ କରବାକେ ନାଇଁ ଭୁଲବେ। Bye bye.